ହାଏ, ନମସ୍କାର। ତ ଇଟା ଆମର୍ ଖୋଲା ଯୋଗା ଷ୍ଟାର୍ଟ କରା ହେବା ଏଠାନୁ। ତ ଇଟା ଯୋଗାବାର୍ ପଲେଇ ଆସ୍ଲୁନ ଆଉ ଯୋଗଉଛନ୍। ଇଟା ଷ୍ଟାର୍ଟ କରିଦେଲେନ, ମଝାନୁ ତାର୍ ମାନେ ଯୋଗଉଛନ୍। ମାନେ ବଡ଼ ଅଛେ, ସେଥିର୍ଲାଗି ଏନ୍ତା ଯୋଗାଲେ ଜଲ୍ଦି ଶଶି କରସନ୍, ଗିନ୍ଦ୍ରି ଗିନ୍ଦ୍ରି ଯୋଗାସନ୍ ପରେ କେନ୍ତା କେନ୍ତା। ତ ଇଟା ଆମର୍ ଯୋଗା ଚାଲିଛେ। ତ ଲାଷ୍ଟ ଯାକର ଭିଡ଼ିଓ ଦେଖୁନ୍, ମୁଇଁ ବି ଯୋଗାବି। ଆଉ ମୁଇଁ କେନ୍ତା ଯୋଗାବି, କେନ୍ତା କରବି, ଟିକେ କମେଣ୍ଟ କରବ, ଠିକ୍ ଯୋଗାବି କି ନି ଯେ। ଆଉ ଲାଷ୍ଟ ଯାକ ଦେଖୁନ୍ ଭିଡ଼ିଓଟା। ଆଉ ଏଟା ଟିକେ ବଡ଼, ବହୁତ ବଡ଼ ଅଛେ, ତ ସେଥିର୍ଲାଗି ଟିକେ ପହ୍ଲାଟା ପୁରବା କି ନି ଯେ କେଜାନେ, କହି ନି ହେବାର୍। ତ ଯେତ୍କି ଦୂର୍ ଯିବା ଦେଖମା, ଯୋଗାମା। ଆଉ ଭିଡ଼ିଓ ଥି ଏନ୍ତି ଲାଗି ରହୁନ୍। ଆଉ ଏଟା ଆମର୍ ସବୁ କାହାକେ କହିନି, ତ କହିଥିଲୁ ଯେ ମାନେ କେହି ନି ବାହାରଲେ। ଏଟା ଆମର୍ ଫ୍ୟାମିଲି ସବୁ, ମାନେ ମୋର୍ ୱାଇଫ୍ ଅଛନ୍, ମୋର୍ ମା ଅଛନ୍, ଆଉ ମୋର୍ ଭଉଣୀ ଅଛନ୍, ଆଉ ମୋର୍ ବହଲା ଏବେ ଜଣେ ଅଛନ୍, ବହୁତ ଏଟା ଯୋଗଉଛନ୍ ଚାରି ଜଣେ, ଆଉ ମୁଇଁ ବି ଯୋଗାବି। କାଦୋ ଏଟା କାଲ୍ଠାନୁ କରା ହେଇଥିଲା। ତ ଦେଖୁନ୍, ଦେଖେନ୍, ମୁଇଁ ବି ଏଖେନ୍ ଷ୍ଟାର୍ଟ କରବି ଯୋଗାବାର୍ ଲାଗି। ଦେଖ, ଏଟା ମୁଇଁ ଯୋଗଉଛେଁ, ଆଉ କେନ୍ତା ଯୋଗଉଛେଁ ଯେ କମେଣ୍ଟ କରୁନ୍, ଠିକ୍ ଯୋଗଉଛେଁ କି ନି ହେବାର୍ ଯେ। ଏଟା ମୁଇଁ ବହୁତ ଦିନୁ କେବେ ବି ଯୋଗେଇନି, ଏଟା ଫାର୍ଷ୍ଟ ଟାଇମ୍ ମୋର୍ ଯୋଗଉଛେଁ। ତ ଗଲା ବର୍ଷ ନି ଯୋଗେଇ, ବହୁତ ବରଷ ହେଲା ଥରେ ଟିକେ ଟିକେ ଯୋଗେଇଥିଲି, ଆଉ ବହୁତ ବରଷ, ଏଟା 7-8 ବରଷ ହେଲା ନି ଯୋଗେଇଥିଲି। ଏଟା ବହୁତ ଦିନ ବାଦ ଏଟା ଯୋଗଉଛେଁ। ତ ଏନ୍ତା ହଉଛେ ନି ଯେ ଟିକେ ଦେଖୁନ୍। ଆଉ ଏତ୍କି ଦୂରଟା ଯୋଗେଇ ଦେଲୁ ନ। ଇ ଡୋଲିଟା କି ଡୁଲି କି ଟେପରି କହେସନ୍, ଏଟା କିଏ ଜାନେ, ପୁରା ବହୁତ ଲମ୍ବା ଅଛେ, ଉଷାର୍ ହେଇକରା ଅଛେ ନ, ଟିକେ ସରୁ ହେଇକରା ଅଛେ ଏଟା। ଏଟା ଇ ଗୁଟେଟା ନ କାଦୋ କରାହେଇଛେ, ଆମକୁ ତ ଏଟା ଦିନ ଗୁଟା ଲାଗିଯିବା, ବୁଡ଼ି ଯିବା। ଭାଇମାନେ, କେନ୍ତା ଯୋଗଉଛେଁ? ତ କାଏଲ୍ ପାଏନ୍ ବର୍ଷିଦେଲା, ଅଧା ଯୋଗାଲୁ ଆଉ ପହ୍ଲା ବି ନି ପୁରଲା। ଆଉ ଏଟା ଫିର୍ ଆଜ୍ ଏଟା ରବିବାର ଦିନଟା, ଏଟା ଆମେ ଫେର୍ ବାହାରି ଗଲୁ ମାଏ ଛୁଆ। ଏଟା ମୋର୍ ବେଟିର ବି ଆଜ୍ ଛୁଟି ହେ, ତ ସେଟାକେ ବି ନେଇକରା ଯାଉଛୁଁ, ଯିବି ଯିବି ଗଲା। ଆମେ ତିନି ମାସ ବାହାରି ଗଲୁ। ଆଉ ଏଟା ମୋର୍ ମା ପହ୍ଲା ଭିଗରା ନଉଛେ, ଦେଖ, ସେଟା ବନ୍ଦ କରିଦେଲା। ସକାଳୁ ବାପା ନେଇଗଲେ ପହ୍ଲା, ତ ଏଇଟା ଯେତେ ବାଇକ୍ ଥି ଆଉ ଏଟା ପହଞ୍ଚିଗଲୁ, ବାଇକ୍ ରଖିଦେଲୁ ନ। ଆଉ ଏଟା ଯାଉଛୁଁ ଚାଲି ଚାଲି ସେ ଜମି ପାଖ୍କେ। ଏଟା ମୋର୍ ସେ ଯାଉଛନ୍ ଆଗେ। ଆଉ ମୋର୍ ଛୁଆ ଏଟା କୁଦି କୁଦି ଆଉଛେ, ନି କୁଦ୍ କହୁଛେ, ସେ କୁଦୁଛେ। ତାର୍ ମା ଦେଖିବି କେତେ କୁଦି କୁଦି ଏଖେନ୍ ଯିବି କହୁଛେ, ଏଟା କୁଦି କୁଦି ପଲାଲା। ନି କୁଦ। ଆଉ ଏଟା ଜମି ପାଖେ ଏଖେନ୍ ପହଞ୍ଚି ଗଲୁନ ଏଟା। ଦେଖୁନ୍, ଆଉ ଏତ୍କି ବାକି ଥିଲା କାଲିଟା, ତ ଆଜ୍ ଯୋଗାମୁ, ଏଟା ପୁରା କ୍ଲିୟର୍ କରବାର୍ ଅଛେ ପୁରା। କାଲ୍ ବହୁତ ବର୍ଷା ହେଲା, ଠିକ୍ ଲାଷ୍ଟ ଟାଇମ୍କେ, ଆଉ ପହ୍ଲା ବି ନି ପୁରଲା। ଆଉ ଏତ୍କି ଅଛେ। ଆଉ ସେ ଟେପରି ଛୁଆଟା ସେ ଆଡ଼େ ଅଛେ, ସେ ଫୁଲସା ଗଛ୍ କି କାଁ ଗଛ୍ ଯେଟା ଅଛେ ଦିଶୁଛେ। ତ ହେଦି ଆଉ ବି ଅଛେ, ସାତଟା କି ଆଠଟା ଟେପରି ଛୁଆଟା ଅଛେ, ସେଟା କାଦୋ କରା ନି ହୁଏ, ପାଏନ୍ ନି ନ ତ। ସେଠି ପାଏନ୍ ପୁନି ବର୍ଷିଲେ ସେଟା ଜଗାମା କାଦୋ କୁଦା କରିକିରା ଟ୍ରାକ୍ଟର ଥି। ତ ଏଟା ଏତ୍କି ହେଇଛେ, ଦେଖୁନ୍। ଆଉ ବାକି ଆଉ ଏତ୍କି ଅଛେ। ଲାଗ୍ବା 2 ଘଣ୍ଟା, 2.5 ଘଣ୍ଟା ଲାଗିଯିବା ଜଗେଇକି, 2 ଘଣ୍ଟା ଲାଗିଯିବା। ସେଆଡ଼େ ଆଉ ଅଛେ ଏଟା ଜଗାମୁ, ସେଆଡ଼େ ଟେପରି ଥିବାଟା ଦିଶୁଛେ, ଏଟା ସବୁ ଜଗାବାର ଅଛେ। କାଦୋ କରିକିରା ନିହା କାଦୋ କରୁଁ, ସେ ପାଏନ୍ ନିନ ତ। ଆଉ ଏଟା ପହ୍ଲା ଆନିଛୁଁ, ଏତ୍କି ଅଛେ ପହ୍ଲା, ପୁରି ଯିବା, ଅଗଲି ଯିବା ଲାଗୁଛେ ଆଜକା। କାଁ କରବ? ଦେଖୁନ୍, ଇନ ଅଛେ ଏଟା, ଏଟା ଫେର୍ ମୋର୍ ଭଉଣୀ ଆନିକିରା ଢାଲି ଦେଲେ ଏଟା। ମୋର୍ ଏକେ ଦେଖ କେନ୍ତା ପୋଜ୍ କରୁଛେ। ଆଉ ଯେନ୍ ମୋର୍ ବେଟିଟା କାଦୋ ଢୁକିଗଲା, ମୁଇଁ ଜଗାବି ଜଗାବି ହଉଛେ, ତାକେ ମନା କଲେ ସେ ନି ମାନୁଛେ। ଆଉ ଇଟା ଢୁକିଗଲାନ, ଦେଖୁନ୍। ମୋର୍ ମିସେସ୍ ଇଟା। ତ ଜଗେଇ ସାରିଦେଲୁଁ ଆଉ ସବୁ କ୍ଲିୟର୍ ପୁରା ଫିନିଶ୍ କରିଦେଲୁଁ। ଆଉ ମୁଇଁ ଜଗାଲିଟା ତ ଭିଡ଼ିଓ କରି ନି ପାରଲି, ଆଉ ଭିଡ଼ିଓ କରିନି, ସବୁ କାଦୋ କୁଦା ହେଇଥିଲୁ ତ ଭିଡ଼ିଓ କରିନି। ଏଇଟା ପୁରା କ୍ଲିୟର୍ କରିଦେଲୁଁ, ସାରିଦେଲୁଁ ପୁରା। ଆଉ ଏଖେନ୍ ଆମେ ଘରକେ ପଲାମୁ। ଆଉ ଏଖେନ୍ ମୋର୍ ବେଟି ଆଉ ମୁଇଁ ଗଧା ବୁଡ଼ା କରି ମସ୍ତ ପୁରା ରେଷ୍ଟ ନେମୁ, ଶୁଇମୁ। ଆଉ ଏରା ଯେତ୍କି ଅଛନ୍ ସେମାନେ ପଲ୍ହା ପୁଲି ଘିଚା ଘୁଚି କରବେ। ଆଉ ଏତ୍କି ଯାକର ଆମର୍ ଭିଡ଼ିଓ ରହେଲା। ପାନି ବସୁଛେ, ପାନି।